ଖୁବଟେ ସାରା ମୂର୍ତ୍ତି ତାଙ୍କର ଯେନେ ବନଉଛନ୍, ସେ ଜାଗାକେ ଆମେ ପହଞ୍ଚି ଗଲୁନ। ଆସୁନ୍, ତାଙ୍କର ସାଙ୍ଗେ ଭେଟ୍ ହେମା, ଜାନମା ତାକର ଦୁଃଖର ସୁଖର ବିଷୟରେ, ତାକର କଳା କାରିଗରୀ ବିଷୟରେ। ଫେର୍ ଗୁଟେ ନୂଆ ବ୍ଲଗ୍‌କେ ଆପଣମାନଙ୍କୁ ସ୍ୱାଗତ କରୁଛେଁ, ତୁମର ଅତିର ପ୍ରିୟର କୃପାସିନ୍ଧୁ ମହାକୁର। ଫେର୍ ଗୁଟେ ତାମାନେ ଦମଦାର ଭିଡ଼ିଓର ସାଙ୍ଗେ ବହୁତ ଦିନ ପରେ ଆପଣମାନଙ୍କୁ ଭେଟେଇ ଦେମି, ଦେଖାମି, ଗୁଟେ ଇଣ୍ଟରେଷ୍ଟିଂ ବ୍ଲଗ୍ ହେବା। ତ ବ୍ଲଗ୍‌କେ ଫାଷ୍ଟରୁ ଲାଷ୍ଟ ତକ୍ ଦେଖବେ ଆଉର୍ ନିଜର ମତାମତ ଦେବାର ସାଙ୍ଗେ ଆର୍ କେନ୍ତା କଲେ ବଢ଼ିଆ ଲାଗ୍ବା ଯେ ନିହାତି ସଜେସନ୍ ଦେବାର୍‌କେ ଅନୁରୋଧ ରଖମି। ଆଉର୍ ମୂଲ କର୍ମା ଆଜିର୍ ଭିଡ଼ିଓକେ। ବକ୍ରତୁଣ୍ଡ ମହାକାୟ ସୂର୍ଯ୍ୟକୋଟି ସମପ୍ରଭା, ନିର୍ବିଘ୍ନଂ କୁରୁ ମେ ଦେବ ସର୍ବକାର୍ଯ୍ୟେଷୁ ସର୍ବଦା। ଦେଖୁନ୍, ତାମାନେ କଲର୍ କରା ଚାଲିଛେ, କିଛି ନୂଆ ଭାବେ ବନା ବି ହଉଛେ। ତାର୍ ସାଙ୍ଗେ ସାଙ୍ଗେ ଅଧା କଲର୍ ହେଇ ସାରଲାନ, ଆଉ ଅଧା କଲର୍ କରା ଚାଲିଛେ ବି। କେନ୍ତା ସୁନ୍ଦର ସୁନ୍ଦର ମୂର୍ତ୍ତି ମାନେ ଆପଣମାନଙ୍କର ନଜରରେ ପଡୁଛେ, ଦେଖି ପାରୁଥିବେ। ଆର୍ ଇ ସୁନ୍ଦର ସୁନ୍ଦର ମୂର୍ତ୍ତି ମାନେ ଠିକ୍ ଦାମରେ ବି ଆପଣମାନେ ପାଇପାରବେ। ଆମର୍ ପଞ୍ଚାୟତର ଜଣେ ନାଁକରା ଆର୍ଟିଷ୍ଟ ଆନ୍ ସାନ ରଣା, ତାଙ୍କର ଘର୍ ହଉଛେ ଶଶାମୁରା। ବିଭିନ୍ନ କିସମର ମୂର୍ତ୍ତି, ଗଣେଶ ମୂର୍ତ୍ତି ହେଲା, ବିଶ୍ୱକର୍ମା ମୂର୍ତ୍ତି ହେଲା, ତାପରେ ଆଉର୍ ଯେନ୍ ଯେନ୍ ମୂର୍ତ୍ତି ଆପଣମାନେ ବରାଦ ଦେଲେ ବି ସେ ସବୁ ମୂର୍ତ୍ତିକେ ନିଜର ହାତର ଯାଦୁଗରୀରେ ଦେଖେଇ ଦେଇ ପାରସନ୍ ସୁନ୍ଦର ଭାବେ। ଦେଖୁନ୍, ଦେଖାଯାଉଛେ ବି। ଇଛେନକା ଗଣେଶ ପୂଜା ଯେହେତୁ ପାଖେ ଅଛେ, ହେଥିର୍ ଲାଗି ଗଣେଶ ମୂର୍ତ୍ତି ମାନେ ଚକାଚକ ହେଇକିରି ରେଡ଼ି ହେଇ ସାରଲାନ। ଆପଣମାନେ ତଲେ ଦିଆଯାଇଥିବାର ଯୋଗାଯୋଗ ନମ୍ବରରେ କଣ୍ଟାକ୍ଟ କରିକିରି ତାର୍ ଦାମ ବୁଝିକିରି ଆସିକିରି ବି ଇନକେ ନେଇ ଯାଇ ପାରବେ। ଆସୁନ୍, ତାକର୍ ନେ ଭେଟ୍ ହେମା ଆଉ ଦୁଇ ଚାର୍ ପଦ୍ କଥା ହେମା, ଜାନମା ତାକର୍ କଲା କାରିଗରୀ ବାବଦେ। ଆସୁନ୍, ଇଛେନକା ଭେଟମା ସେ କଲାର ପୂଜାରୀ, କଲାର ଯାଦୁଗର, ଯାହାଙ୍କର ହାତେ ଯାଦୁ ଅଛେ, ଯେ କି ଭିନେ ଭିନେ କିସମର ମୂର୍ତ୍ତି ତାଙ୍କର ହାତେ ପୁରା ଚିକନ ଚାକନ କରିକିରି ସୁନ୍ଦର ଦେଖାଯାଉଥିବେ, ଯେନ୍ତା ଜୀବନ୍ତ ଭଗବାନ ସାଙ୍ଗେ ମାନେ ଦେଖାଯାସନ୍ ତାଙ୍କର ହାତ ଗଢ଼ା ମୂର୍ତ୍ତି ମାନେ। ତାହାଙ୍କୁ ଆମର୍ ବହୁତେ ଆମର୍ ପଞ୍ଚାୟତ, ତାର୍ ବାହାରେ ଡିଷ୍ଟ୍ରିକ୍ଟ ବାହାରେ ବି ବହୁତଟେ ନାଁ ଅଛେ। ସାନ ବେଲେ ସଭେ ଜାନସନ୍। ତାଙ୍କର୍ ନୁ ଜାନମା ଇ କଳାକାରିତା ବାବଦେ ଆଉ ତାଙ୍କର୍ ବ୍ୟକ୍ତିଗତ ଜୀବନ, ଇ କଲା ଲାଇନ୍‌କେ କେନ୍ତି ଆସଲେ, ଆସୁନ୍ ତାଙ୍କର୍ ନୁ ବୁଝମା। ତ ଦାଦା ଜୁହାର। ଇଛେନକା ଆମେ ଆପଣଙ୍କୁ ମାନେ ଇ ବାବଦେ ପଚରାବାର୍ ଲାଗି ଯାଉଛୁଁ, ଯେନ୍ ବାବଦେ ଆପଣ ମାତିଛନ୍ ଆର୍ ଆଗକେ ବଢୁଛନ୍। ତ ଇ ଯେନ୍ ମୂର୍ତ୍ତି ବନାଟା କେଭନୁ ଆପଣ ଶିଖଲେ ଆର୍ ଆପଣଙ୍କର ପୂର୍ବ ପୁରୁଷରୁ ଶିଖୁଥିଲେ କି କେନ୍ତି କାଣା, ଇ ବିଷୟରେ ଆମକୁ ଟିକେ କହୁନ୍। ଦାଦା ନମସ୍କାର। ମୋର୍ ନାଁ ହେଲା କୃଷ୍ଣ, କୃଷ୍ଣ ବୋଲିକରି ସମସ୍ତେ ଜାନନ୍, ବ୍ରାକେଟ୍‌ରେ ସାନ। ଆର୍ ମୋର୍ ବାପା ଅଜା ମାନେ ତ ଆଗ ସବୁ ହାଡ଼ି ମାଠିଆ କରୁଥିଲେ। ଆର୍ ଇହାଦକାଲ୍ ମୁଇଁ 2003 ସାଲୁ ଆରମ୍ଭ କରିକରି 2023 ତକ୍ ମୁଇଁ ମୂର୍ତ୍ତି ଗଢ଼ାଟା ଆରମ୍ଭ କରିକରି ବର୍ତ୍ତମାନ ମୁଇଁ ଏତ୍କିରେ ମୁଇଁ ଅଛେ। ତ ତାମାନେ ଆପଣ ତ ତାଙ୍କର ମାନେ କହୁଥିଲେ ଯେ ବାପା ଦାଦା ଇଏ ଗଢୁଥିଲେ ବୋଲି, ଆପଣ ଇ କଲାଟା କେନ୍ତି କିରି ଶିଖିଲେ, କେନୁ ଶିଖିଲେ? ଦେଖଲି, ପାଠ୍ ସାଠ୍ କିଛି ନାଇଁ ହେଲା, ପଢ଼ାପୁଢ଼ି ବି କିଛି ନାଇଁ ହେଲା। ଦେଖଲି, ମେଟ୍ରିକରେ ଫେଲ୍ କଲି। ତାପରେ ଚିନ୍ତାଟେ କଲି ଯେ ହାଡ଼ି ପାତ୍ରିଆ ତ ନାଇଁ ଚଲେନ ଦିନୁ ଦିନକେ, ଇ ଲାଇନ୍‌କେ ଗଲେ ଇ ଲାଇନ୍‌ଟା ହଉଛେ ସମସ୍ତେ କରସନ୍ ଆର୍ ସମସ୍ତେ ଜାନସନ୍, ପୂଜାଟା କେଭେ ବି ବନ୍ଦ ନାଇଁ ହୁଏ ବୋଲିକରି ଭାବସି। ଆର୍ ଚିନ୍ତା କରିକରି ଇ ଲାଇନ୍‌କେ ମୁଇଁ ଚିନ୍ତା କରିକରି ଢୁକି ଗଲି। ବହୁତ ବଢ଼ିଆ କଥା। ତାମାନେ ଯେନ୍ଥିରେ ସମ୍ମାନ ମିଲବାର୍ ସାଙ୍ଗେ ଆଗକେ ବଢ଼ି ହେବା, କିଛି ପେଟ୍ ପାଟଣା ଲାଗି, ରୋଜଗାର ଲାଗି ଯେନ୍ ଆର୍ଥିକ ସମ୍ବଲ ଦରକାର, ସେଟା ବି ମିଲି ପାରବା। ସେতুର୍ ଲାଗି ସେ ଇ କ୍ଷେତ୍ରକେ ଢୁକି ଆସିଛନ୍। ଆରୁ ଭିନେ ଭିନେ କିସ୍ମର ମୂର୍ତ୍ତିମାନେ ତାକର୍ ହାତୁ ତିଆରୁଛନ୍। ତ ଆମେ ପଚରାମୁ ଯେ ମାନେ ପାଠର ସାଙ୍ଗେ କିଛି ମାୟନା ନାଇଁ ରଖେ କଲାର ଯାଦୁଗରିତା, ଯେନ୍ତା କି ଆମେ ଦେଖମା ବେଲେ ପଦ୍ମଶ୍ରୀ ହଲଧର ନାଗ ବି ବହୁତ କମ୍ ପାଠ ପଢ଼ିଛନ୍। ସେ ତାକର୍ ପଢ଼ାର ସାଙ୍ଗେ କିଛି ମତଲବ ନାଇନ, ସେଥିର୍ ଲାଗି ପାଠରେ କିଛି ଦୁଖମନା ହେବାର୍ ନାଇନ। ତ ଇ ଯେନ୍ ମୂର୍ତ୍ତି ମାନେ ବନଉଛ, ଇଟା କେନ୍ କେନ୍ ମୂର୍ତ୍ତି ବନାସ ଆରୁ ତାର୍ ଦାମ୍ ମାନେ କେନ୍ତା କାଣା ରହେସି ତା? ଦାମ୍ ତ ସବୁ ଠିକ୍ ରଖ୍ସି ମୁଇଁ, ଠିକ୍ ରଖ୍ସି ବୋଲିକରି 30ରୁ ଇହାଦେ 300 ଉର୍ଦ୍ଧ୍ୱ ମୂର୍ତ୍ତି ମୋର୍ ପାଖେ ଇହାଦକାଲ୍ ସେଲିଂ ହେଲାନ। ପହେଲା 30 ପିସ୍ ମୁଇଁ ବନେଇଥିଲି, 30ରୁ 300 ହେଇଛେ। ଆର୍ ବର୍ତ୍ତମାନ ସୋନପୁରରେ ବି ମତେ ଭଲସେ ଜାନିଛନ୍, ସାନ ଭଲ୍ ମୂର୍ତ୍ତି ବନାସି ବୋଲିକରି ଜାନିଛନ୍। ସେନେ ବି ପାଞ୍ଚ ଛଅଟା ଦୁର୍ଗା ବନଉଛେଁ। ଆର୍ ବାକି ମହାଦେବପାଲିରେ ବି ଗଲାଥର ସିଲଭର ଜୁବଲିକେ ନେଇକରି ମୁଇଁ ମାନ୍ୟତା ପାଇଛେଁ। ସେନେ ବି ଏଦେ 18-20 ବରଷ ହେଇକରି ସେନେ ବି କାମ୍ କଲିନ। ବର୍ତ୍ତମାନ ବି ସିଜନ୍ ବି କର୍ମି, ସେମାନେ ନେଉତା ଦେଇ ସାଇଲେନ। ଆର୍ ଏନ୍ତା କରି ମୋର୍ ଜୀବନ ଯାପନ କରିକରି ମୋର୍ କୁଟୁମ୍‌ଟା ମୁଇଁ ପୁଷୁଛେଁ। ଆମର୍ ଫ୍ୟାମିଲିଟା ହଉଛନ୍ 20 ଜଣ। ମୋର୍ ସ୍ତ୍ରୀ, ମୋର୍ ଛୁଆ ପିଲା ହେଇକରି ଏନ୍ତା କରି ଆମେ 20 ଜଣ ଅଛୁଁ। ଗୁଟେ ଫ୍ୟାମିଲି ଆମେ ପୁଷି ନଉଛୁଁ। ଅଲ୍ ଟୋଟାଲ୍ ଆମେ ଇ ଫ୍ୟାମିଲି ଲାଗିକରି ଇ କାମ୍‌କେ 3 ମାସ୍ ଧରିକରି ଆମେ କାମ୍ କରୁଛୁଁ। ହଁ, ହଁ, ହଁ। ଦେଖୁନ୍, ସେମାନେ ମାନେ ଏକା ସାଙ୍ଗେ ସଭେ ଜୁଡ଼ି ହେଇକିରି ଇ କାମରେ ତାମାନେ ମାତିଛନ୍। ଆଉ ସେ କହୁଥିଲେ ଯେ ମାନେ 30ରୁ 300 ତକ୍ ମୂର୍ତ୍ତି ତାମାନେ ଇଏ କରସନ୍। ଆଉ ରେଟ୍ ବି ହେନ୍ତା କେଁ? ହଁ, ସବୁବେଲେ ହେନ୍ତା ରେଟ୍ ରହେସି। ହଁ, ହଁ। କଷ୍ଟମର ଦେଖିକରି। ଆର୍ ଯଦି ଜଣେ ନେବାର୍ ଲାଗି ଚାହେଲା, ଦୁରିଆରୁ ମନେକର ଆସିକିରି ନେବାର୍ ଲାଗି ଚାହେଲା ବଏଲେ ଆପଣଙ୍କର ଯୋଗାଯୋଗ ନମ୍ବର ଟିକେ କହିଦଉନ୍, ଯେନ୍ ମାନେ କି ଦେଖୁଥିବେ, ଆପଣଙ୍କୁ ଯୋଗାଯୋଗ କରିକିରି ନେଇ ଆସିବେ। ମୋର୍ ନମ୍ବର ହେଲା 9937216690, ସାନ, ଶଶାମୁଡ଼ା। ତ ଇ ନମ୍ବରରେ ଆପଣମାନେ ଯୋଗାଯୋଗ କରିକିରି ଯେନ୍ ସମୟରେ ଆସବେ, ସେ ସମୟରେ ଇନୁ ମୂର୍ତ୍ତି ନେଇ ପାରବେ। ଆର୍ ଆଗରୁ ଯଦି ବରାତ ଦେବାର ଅଛେ କି ମୂର୍ତ୍ତି ବନାବାର ଅଛେ, ବିଶ୍ୱକର୍ମା ମୂର୍ତ୍ତି ହେଲା, ଦୁର୍ଗା ମୂର୍ତ୍ତି ହେଲା, ଗଣେଶ ମୂର୍ତ୍ତି ହେଲା, ସରସ୍ୱତୀ ମୂର୍ତ୍ତି ହେଲା, ଯେନ୍ କିସମର ଯେନ୍ ମୂର୍ତ୍ତି ଆପଣ ବନାବାର ଲାଗି ଚାହେଁବେ, ବନେଇ ବି ପାରବେ ତାଙ୍କରନୁ ଇ ଯୋଗାଯୋଗ ନମ୍ବରରେ ଯୋଗାଯୋଗ କରିକିରି। ଆଉ ଆପଣଙ୍କର ଇ କଳା କ୍ଷେତ୍ରରେ ଆଗକେ ଆଗକେ ମାଡ଼ି ଚାଲୁନ୍, ଆପଣଙ୍କର କଳା ଆହୁରି ଆଗକେ ଯାଉ। ଇ ମୂର୍ତ୍ତି ପୂଜା ଆପଣ ଯେନ୍ତା ଇ ପିଢ଼ିରେ ଏବେ କରୁଛନ୍, ଆପଣଙ୍କର ତଲର ପିଢ଼ି, ତାର ଆର ପିଢ଼ି ବି କରତେ ଯାଉନ୍, ଆର୍ କଲାର ବଢ଼ତି ହଉ, ଆପଣଙ୍କର ହାତୁ ଏନ୍ତା ମୂର୍ତ୍ତି ମାନେ ଚକଚକଉଥାଉ ବୋଲିକିରି ଆମର୍ ଆଶା। ରହୁଛୁଁ, ଜୁହାର। ମୂର୍ତ୍ତିକେ ପହେଲା କରି ତାକର୍ନୁ ଜାନ୍ମା ଆରୁ ଦୁଇ ଚାର୍ ପଦ୍ କଥା ହେମା ଇ ମୂର୍ତ୍ତି ବାବଦେ। ହଁ, ଜୁହାର ଭାଇ, ତମର୍ ନାଁଟା କାଣା? ଜୁହାର, ମୋର୍ ନାଁ ହେଲା ଉଜ୍ଜଳ ନାୟକ। ହଁ, ଠିକ୍ ଅଛେ, ତମର୍ ନାଁ ତ ଉଜ୍ଜଳ ନାୟକ ବୋଲେ ତୁମେ ତ କମ୍ ଏଜ୍‌ର ଦେଖା ଯାଉଛ, ଇ ମୂର୍ତ୍ତି ଚିତ୍ରା ଚିତ୍ରି କେଭରୁ ମୂଲ୍ କଲନ? ମୁଇଁ ଏଟା ହେଲାନ 2 ବରଷ ହେଲାନ। ହଁ, ଆରୁ ମୂର୍ତ୍ତି ମୂର୍ତ୍ତା ତା ମାନେ ବନେଇ ବି ଜାନଥ ଟିକେ ରଛେ? ହଁ, ଟିକେ ଟିକେ ଜାନ୍ଲିନ ମୁଇଁ ବି। ଠିକ୍ ଅଛେ। ଆଉ ତୁମେ କେନ୍ ଇ ଗାଁର, ସସାମୁରାର? ସସାମୁରାର ମୁଇଁ। ହଁ, ହଁ। ବୋଲେ ସାନ ଦା ଘରକର୍, ମାନେ ଯେତେବେଲେ ମୂର୍ତ୍ତି ବନା ହେସି ତୁମେ ସହଯୋଗ କରଥ? ହଁ, ସହଯୋଗ କରି ଲାଗ୍ସି ମୁଇଁ। ହଁ, ହଁ। ତ ଠିକ୍ ଅଛେ, ବହୁତ ବଢ଼ିଆ କଥା। ନିଜେ ବି ଏନ୍ତା ମୂର୍ତ୍ତି, ତାମାନେ ବନେଇ ଶିଖିକିରି ଉନ୍ହିଆ ନିକେ ବି ବନେଇଯ, ତମର୍ କଳା ବି ଆଗକେ ଫୁଟୁ, ଏତ୍କି ଆମର୍ ବିନତି।